ଜୁହାର୍ ଗୋ କାକି, ଜୁହାର୍ ଗୋ ବଡ଼ମା, ତମର୍ କାମ୍ ଧାମ୍ ଛାଡ଼, ଆସ ଆମର୍ ଦେଗାଁ ମନ୍ଦିର୍ ବୁଲି ଯିମା। ତ ମତେ ମିଶେଇକରି ଆମର୍ ଘରର୍ 12-13ଟା ପାଗଲ୍ ବାହାରଲୁ ମନ୍ଦିର୍ ବୁଲବାର୍ ଲାଗି ଗୁଟେ ବୋଲେରୋରେ। ପାଗଲ୍ କାଏଁଥିର୍ ଲାଗି ଦେଖି ପକ, ଏ ଦେଇମାନେ ବୋଲେରୋରୁ ଉତରୁନ୍ ସାର୍ ଜୁହାର୍ ଜୁହାର୍ ମାରି ମାରି ଗଲେନ। ଆମର୍ ଘରର୍ ସବୁ ମିଶିକରି 35 କି 40 ଜଣ୍ ହେବେ। ସେନୁ 50% ଆସିଛୁଁ, ବେଲେ ସେଟା ଗୁଟେ ହିସାବରେ ଦେଖମା ବେଲେ ପଡ଼ା ଗୁଟେ ହେଇଯିବା। ତ ମୁଇଁ କହେବି କି ଗୁଟେ ପଡ଼ାର୍ ଲୋକ୍ ଆସିଛୁଁ ବୁଲିକେ ମନ୍ଦିର୍। ତ ଯାଉ ଦେଖମା ଇ ପଡ଼ାର୍ ଲୋକମାନେ କାଣା କାଣା କରୁଛନ୍ ଯେ। ଆସିକରି ତ ଆମେ ଆଉ କେହିନିନେ ଫୁଲ୍ ନି ପାଇଲୁ ଯେ ସେ ମନ୍ଦିରର୍ ଫୁଲ୍ ହିଁ ତୁଲୁଛୁଁ ପୂଜା କରବାର୍ ଲାଗି। ତାର୍ ପରେ ଇତାକେ ଦେଖ, ମନ୍ଦିର୍ ଆସିଛେ ଏଡ଼େ ବଡ଼୍ ହିଲ୍ ପିନ୍ଧିକରି। ତ ମୋର୍ ଭିଡିଓରେ ମୁଇଁ ମଝିରେ ଏଣ୍ଟ୍ରି ନି କରବି ଟିକେ ବେଲେ ତ। ତାରପରେ ମନ୍ଦିର୍ ଭିତର୍ ଇଟା ଆମର୍ ମୁଖିଆ, ମୋର୍ ଝିଅ। ପାଏନ୍ ଢାଲୁଥିଲେ କି ଗଧଉଥିଲେ ଜନା ନି ପଡୁଥିଲା। ଓହୋ, MBA ଚାଏ ବାଲି। ମନ୍ଦିର୍ ସବୁଆଡ଼େ ପୂଜା ନି ହେଇଥିଲା, ତ ସମସ୍ତେ ନିଜର୍ ନିଜର୍ ପୋଜିସନ୍ ନେଇଯାଇଥିଲେ ଫଟୋ ଉଠାବାର୍ ଲାଗି। ତ ସେ ଭିତରେ ମୁଇଁ ବି ଆସଲି। ଇମାନେ କନଫ୍ୟୁଜ୍ ଇଟା ହଉଥିଲେ କି ନନ୍ଦୀ ଭଗବାନଙ୍କର୍ କେନ୍ କାନେ ମାଗଲେ ସେଟା ପୂରା ହେସି ପରେ। ଏତ୍କି ଲୋକଟେ କେନୁ ପାଇଲି ବୋଲିକିରି ଭାବୁଛନ୍ କେଁ? ଇଟା ମୋର୍ ବାପାର ବହେନ୍ ମାନେ, ଆଉ ବାକି ଛୁଆମାନେ ମୋର୍ ଭାଇ ବହେନ୍ Oh my God. ତ ଆମର୍ ମୁରବୀ ମନ୍ଦିରର୍ କାହାଣୀ ବତଉଥିଲେ, ଆଉ ବାକିମାନେ ଫଟୋ ଉଠାରେ ବ୍ୟସ୍ତ ଥିଲେ। ତ ସେ କହୁଥିଲେ, କେଭେ ଗୁଟେ ପରେ ମୂର୍ତ୍ତିମାନେ ଚୁରେଇ ନେଇ ଯାଉଥିଲେ ଯେ ଚୋର୍ମାନେ, ମନ୍ଦିର୍ ଅଧା ଦୂର୍ ତକ୍ ହିଁ ସେମାନେ ଯାଇପାରଲେ, ମୂର୍ତ୍ତିମାନଙ୍କୁ ଆଉ ଉଠେଇ ନି ପାରଲେ। ତାରପରେ ଆମେ ନଦୀ ଆଡ଼କେ ବୁଲି ଯିବାର୍ ଲାଗି ଗଲୁ, କାଏଁଥିର୍ ଲାଗି ଶିବ ମନ୍ଦିର୍ ଯେନ୍ ଜାଗାରେ ଥିସି ସେନୁ ନଦୀ ରହେବାଟା ସୁନିଶ୍ଚିତ। ଇଟା ଆମର୍ MBA ଚାଏ ବାଲି, ମୋର୍ ବହେନ୍, ଆଉ ଇଟା ମୋର୍ ଝିଅମାନେ, ମୋର୍ ଭାଇ ବହେନ୍ ସଭେ, ଆଉ ଲାଷ୍ଟରେ ଇ ଦୁଇ ବହେନ୍। ଇ ନଦୀ ଭିତରେ ପରେ ଗୁଟେ ମନ୍ଦିରଟେ ବୁଡ଼ି ଯାଇଛେ, ବହୁତ ବରଷ ହେଲାନ ଯେବେରୁ ମନ୍ଦିରଟା ଅଛେ। ଆଉ ଇଟା ହଉଛେ ଝୁଣା, ସରଗି ଗଛେ ହେସି ଝୁଣା, ଜାନୁଛ ତ? ତାରପରେ ଆମର୍ ଖାନା ପିନା, ମନ୍ଦିର୍ ପୂଜା ସରଲା ପରେ ଭିକାରୀ ଦଳକେ ଦେଖ, ଯେନୁ ହେଲେ ବି ବସିକରି ଖାଇ ପକଉଛନ୍। ନି, ଭିକାରୀ ନି, ଷ୍ଟାଣ୍ଡାର୍ଡ ଭିକାରୀ। ସକାଲର୍ 8 ବଜାନୁ ଆସିଥିଲୁନ ବେଲେ ତ ଭୁକେ ମରି ଯାଉଥିମୁ। ଏଦେ